ଜୟ ମା ସମଲେଇ। ଆମେ ଆଉ ଥରେ ପହଞ୍ଚି ଯାଇଛୁ ଟିଟଲାଗଡ଼ର ସେକେଣ୍ଡ ହ୍ୟାଣ୍ଡ କାର୍ ସୋରୁମ୍ ମା ଘଣ୍ଟେଶ୍ୱରୀ ଅଟୋ ଡିଲ୍ସ। ଆଉ ନୂଆ ନୂଆ ଷ୍ଟକ୍ ମାନେ ଆଭେଲେବଲ୍ ଆସିଯାଇଛେ। ଆଉ ସବୁ ଗାଡ଼ି ବିଷୟରେ ଡିଟେଲ୍ସରେ ରିଭ୍ୟୁ କର୍ମା। ଭିଡ଼ିଓକେ ଲାଷ୍ଟ ପର୍ଯ୍ୟନ୍ତ ଦେଖୁନ୍। ଧନ୍ୟବାଦ, ନମସ୍କାର। ତ ଆଜ୍ଞାଙ୍କର ପାଖେ ଅଛେ ଏର୍ଟିଗା। ସାର୍, ଗାଡ଼ିର ଡିଟେଲ୍ସ କାଣା ଅଛେ ସାର୍? ଆଜ୍ଞା, ଇଟା ଅଛେ ଆର୍ଟିକା VDI diesel. ଆଜ୍ଞା। 2014ର ଗାଡ଼ି। ଆଜ୍ଞା। ଆପଣ ଗାଡ଼ି ଦେଖୁଥିବେ। ଆଜ୍ଞା। ବିଲକୁଲ ସ୍କ୍ରାଚଲେସ୍ ଗାଡ଼ି ଅଛେ, ନୂଆ ବରାବର କଣ୍ଡିସନ ଅଛେ। ଆଜ୍ଞା। ଫାର୍ଷ୍ଟ ଓନର ଅଛେ, ସିଲଭର କଲର ଅଛେ। ଆଜ୍ଞା। ଇତାର ଏଭରେଜ ଡିସପ୍ଲେରେ ଆଉଛେ 23.34। ବହୁତ ଭଲ୍ ଏଭରେଜ ଅଛେ। ବହୁତ ବଢ଼ିଆ ଏଭରେଜ ଅଛେ। ଆଜ୍ଞା। ଗାଡ଼ିର ପ୍ରାଇସ୍ କାଣା ରଖୁଛନ୍ ସାର୍? ଗାଡ଼ିର ପ୍ରାଇସ୍ ଅଛେ ଆଜ୍ଞା, 4,90,000 ଟଙ୍କା। 4,90,000। ସାର୍, ଗାଡ଼ିରେ ଫାଇନାନ୍ସ ହେଇଯିବା? ଫାଇନାନ୍ସ ହେଇଯିବା ଆଜ୍ଞା। ମିନିମମ୍ ଗୁଟେ କଷ୍ଟମର କେତେ ଡାଉନ ପେମେଣ୍ଟ ଦେଇଦେଲେ? 1.5 ଲକ୍ଷ ଟଙ୍କା ଡାଉନ ପେମେଣ୍ଟ ଦେଲେ ହେବା। ଯଦି ଭଲ୍ ପ୍ରୋଫାଇଲ ବାଲା ଏକ୍ଜିଷ୍ଟିଂ କଷ୍ଟମର ଥିବେ, ତାହେଲେ ଲକ୍ଷେ ଟଙ୍କା ଡାଉନ ପେମେଣ୍ଟ ଦେଲେ ବି। ମାତ୍ର ଲକ୍ଷେ ଟଙ୍କା ବି ଦେଲେ ଯଦି ସିବିଲ୍ ସ୍କୋର ଠିକ୍ ଥିବା ବେଲେ ଏର୍ଟିଗା ଭଳିଆ ଗାଡ଼ିରେ ପୁରା ଫାଇନାନ୍ସ କରି ନେଇ ଯାଇ ପାରବେ। ଫାଇନାନ୍ସ ହେଇଯିବ। ସାର୍, କେତେ କିଲୋମିଟର ଚାଲିଥିବା ରନିଂ? ଇଟା ଚାଲିଛେ ଆଜ୍ଞା 1,25,000 କିଲୋମିଟର। 1,25,000 ଚାଲିଛେ ମାତ୍ର ଯେନ୍ଟା। ଗାଡ଼ି ପୁରା ନ୍ୟୁଲି କଣ୍ଡିସନରେ ଅଛେ କହୁନ୍। ଗାଡ଼ିର ଓଭରଲୁକ୍ ଟିକେ ଦେଖେଇଦେବେ। ଆପଣ ଓଭର ଦେଖୁନ୍ ଗାଡ଼ିର। ଲୁକ୍, ସାଇଡ୍ ପ୍ରୋଫାଇଲ ଦେଖିବେ ବେଲେ ବି, ଟାୟାର ମାନଙ୍କର ପ୍ରୋଫାଇଲ ଦେଖିବେ ବେଲେ ବି ବହୁତ ନ୍ୟୁଲି କଣ୍ଡିସନରେ ଅଛେ ଗାଡ଼ି। ନ୍ୟୁଲି କଣ୍ଡିସନ। ଫୁଲ୍ଲି ମେଣ୍ଟେନରେ ଅଛେ। ବେସ୍, ଆପଣ ନେବେ, ଖାଲି ଗାଡ଼ି ଚଲାବେ। ଗାଡ଼ି ଚଲାବେ। ଗାଡ଼ିରେ ବିଲକୁଲ 1 ଟଙ୍କାର ଖର୍ଚ୍ଚ ହିଁ ନାଇଁନ। ଆଜ୍ଞା। ଆଉ ଗାଡ଼ିର ପ୍ରାଇସ୍ ରଖିଛନ୍ ଓନ୍ଲି 4,90,000। 4,90,000 ଟଙ୍କା। ସାର୍, ଏଥିରେ କିଛି ନେଗୋସିଏବଲ୍ ହେଇପାରବା? ନାଇଁ, ଫାଇନାଲ ରେଟ୍ ଅଛେ ଆଜ୍ଞା। ଆଜ୍ଞା। ଯଦି ଆପଣ ରିଫାଇନାନ୍ସ ଚାହିଁବେ ବି ରିଫାଇନାନ୍ସ ହେବା, ଏକ୍ସଚେଞ୍ଜ ଚାହିଁବେ ବି ଏକ୍ସଚେଞ୍ଜ ବି ହେଇପାରବା। ଆଜ୍ଞା। ଇଣ୍ଟେରିୟର ବି ଦେଖିଦଉନ୍, ପୁରା neat and clean, fully maintain. ମୁଇଁ ଯେନ୍ତା କହୁଥିଲି ଆଗରୁ, ଆଜ୍ଞାଙ୍କର ସୋରୁମରେ ଫୁଲ୍ଲି ମେଣ୍ଟେନ୍ ରଖା ହେସି ଗାଡ଼ି ମାନକେ। ଯେନ୍ତା କି ଗୋଟେ ସେକେଣ୍ଡ ହ୍ୟାଣ୍ଡ ଗାଡ଼ି ନେଇ କରି ଗଲେ ବି ଗୋଟେ ନୂଆ ଗାଡ଼ିର ହଁ, ଆପଣଙ୍କ ଘର ଆଗେ ଥୁଆ ହେଲେ ନୂଆ ଲୁକ୍ ଏକା ଗାଡ଼ି ଆସବା। ଗାଡ଼ିର ଆସବା। ଗାଡ଼ି ଅଛେ ବୋଲେରୋ ZLX। Sir, ଗାଡ଼ିର ଡିଟେଲ୍ସ କାଣା ଅଛେ ସାର୍? ବୋଲେରୋ ZLX ଅଛେ, 2014ର ଗାଡ଼ି ଅଛେ। ଆଜ୍ଞା। ବହୁତ ବଢ଼ିଆ କଣ୍ଡିସନରେ ଗାଡ଼ି ଅଛେ। ଆଜ୍ଞା। ହ୍ୱାଇଟ୍ କଲର ଅଛେ, କମର୍ସିଆଲ ନମ୍ବର ଅଛେ। ଆଜ୍ଞା। ଆପଣଙ୍କୁ ଯଦି ଦରକାର, ଆଜ୍ଞା। ଆମେ ଆମ ଖର୍ଚ୍ଚରେ ପର୍ସନାଲ କରିକି ଦେମୁ। ଆଜ୍ଞା। ଇନ୍ସୁରାନ୍ସ ଫିଟନେସ୍ ସରିଛେ। ଯଦି ଜଣେ କଷ୍ଟମର ଚାହିଁବେ ପର୍ସନାଲ ନେବାକେ, ଆପଣ ନିଜେ ପର୍ସନାଲ କରିକି ଦେମୁ। ପର୍ସନାଲ କରିକି ଦେବେ। ଇନ୍ସୁରାନ୍ସ ଫିଟନେସ୍ ସରିଛେ। ଆଜ୍ଞା। ଯିଏ ନେବେ ସେ ଇନ୍ସୁରାନ୍ସ କରବେ। ଆଜ୍ଞା। ଆମେ ଫିଟନେସ୍ କରିକି ଦେମୁ। ଆଜ୍ଞା। ଲାଖେ, 1,20,000 ଦେଲେ ରିଫାଇନାନ୍ସ ହେଇଯିବା। ଆଜ୍ଞା। ଗାଡ଼ିର ଫୁଲ୍ଲି ପ୍ରାଇସ୍ କାଣା ଅଛେ? ଫୁଲ୍ଲି ପ୍ରାଇସ୍ 4 ଲାଖ ଟଙ୍କା ଅଛେ। 4 ଲାଖ ଟଙ୍କା ଅଛେ ଗାଡ଼ିର ପ୍ରାଇସ୍, ଦେଖିପାରୁଥିବେ। ଗାଡ଼ି ବି ବହୁତ ଭଲ୍ କଣ୍ଡିସନରେ ଅଛେ। ଆଉ ମିନିମମ୍ରୁ ମିନିମମ୍ ଲକ୍ଷେ 1.5 ଲାଖ ଟଙ୍କା ଯଦି ଦେବେ ବେଲେ ଗାଡ଼ି ଫାଇନାନ୍ସରେ ବେସ୍ ହେଇଯିବା। ଆର୍ ଟାୟାରର ପ୍ରୋଫାଇଲ୍ ଦେଖୁନ୍, ପୁରା ନ୍ୟୁଲି ଟାୟାର ମାନେ ସବୁ ଲାଗିଛେ। ଆଉ ଗାଡ଼ିର ଲୁକ୍ସ ଦେଖୁନ୍, ପୁରା ବ୍ରାଣ୍ଡ ନ୍ୟୁ ଟାଇପ୍ର ଦିଶୁଛେ ଗାଡ଼ି ପୁରା। ଆଉ ଭଲ୍ଲି ମେଣ୍ଟେନ୍ରେ ରଖା ହେଇଛେ ଗାଡ଼ି ବି। ନେଇକରି ଯେନ୍ତା କି ଚଲାବେ ଡାଇରେକ୍ଟ, କିଛିରେ ଗାଡ଼ିରେ 1% 1 ଟଙ୍କାର କାମ କରାବାର ନାଇନ। ଠିକ୍ ଆଜ୍ଞା। ନେକ୍ସଟ ଗାଡ଼ି ଅଛେ ସୁଜୁକିର ରିଜ୍ VDI। Sir, ଗାଡ଼ିର ଡିଟେଲ୍ସ କାଣା ଅଛେ? ରିଜ୍ VDI ଅଛେ, ଏଟା 2013ର ଅଛେ, ପର୍ସନାଲ ନମ୍ବର ଅଛେ, କମ୍ ରେଟ୍ରେ ମାରୁତିର ବହୁତ ବଢ଼ିଆ ଗାଡ଼ି ଅଛେ ସାର୍। ଇଟାର ରେଟ୍ ଅଛେ ମାତ୍ର 2,20,000 ଟଙ୍କା। ଆଜ୍ଞା। ଯଦି ରିଫାଇନାନ୍ସ ଦରକାର, ରିଫାଇନାନ୍ସ ବି ହେଇଯିବା, ଏକ୍ସଚେଞ୍ଜ ଦରକାର, ଏକ୍ସଚେଞ୍ଜ ବି ହେଇଯିବା। ଆଜ୍ଞା। ଡିଜେଲରେ ଆପଣଙ୍କର 22-23 ଏଭରେଜ ଆଏବା। ଆଜ୍ଞା। ଗ୍ରାଉଣ୍ଡ କ୍ଲିୟରାନ୍ସ ବି ହାଇ ଅଛେ। କେତେ କିଲୋମିଟର ରନିଂ ହେଇଥିବା ସାର୍? ଇଟା ରନିଂ ହେଇଥିବା ସାର୍, ଆପଣଙ୍କର ଚାଲିଥିବା ଲାଖେ ଭିତରେ। ଆଜ୍ଞା, ମିନିମମ୍ କେତେ ଡାଉନ ପେମେଣ୍ଟ ଦେଲେ ଗୋଟେ କଷ୍ଟମରଟେ ନେଇ ପାରବେ? ମିନିମମ୍ ଡାଉନ ପେମେଣ୍ଟ ଆଜ୍ଞା, ଏଟା 80,000 ତକ୍ ଦେଲେ ବି କରିଦେମା। ଓନ୍ଲି 80,000 ଦେବେ ବେଲେ ବି ଗାଡ଼ି ନେଇ ପାରବେ ଫାଇନାନ୍ସ କରି କରି। Sir, sir. ଆଉ ଗାଡ଼ିର ଫାଇନାଲ ପ୍ରାଇସ୍ ଯେନ୍ଟା କି? ଫାଇନାଲ ପ୍ରାଇସ୍ ଇତାର ହେବା ଆଜ୍ଞା 2,20,000 ଟଙ୍କା। ଆଜ୍ଞା। ଟାଟା ଜେଷ୍ଟ ଯେନ୍ଟା ସାର୍, ଗାଡ଼ିର ଡିଟେଲ୍ସ? ଟାଟା ଜେଷ୍ଟ ଅଛେ, ଏଟା 2016ର ଅଛେ, ଟପ୍ ମଡେଲ ଅଛେ, ଡିଜେଲ ଅଛେ। ଆଜ୍ଞା। ଇଟା ବି ଆପଣଙ୍କର ରେଟ୍ ପଡ଼ିଯିବା ଆଜ୍ଞା 2,80,000 ଟଙ୍କା। ଆଜ୍ଞା। ନେକ୍ସଟ ଗାଡ଼ି ଅଛେ ମହିନ୍ଦ୍ରାର XUV 500 ଯେନ୍ଟା। ସାର୍, ଗାଡ଼ିର ଡିଟେଲ୍ସ କାଣା ଅଛେ ସାର୍? ଆଜ୍ଞା, XUV 500 W3 diesel. ଆଜ୍ଞା। 2020ର ଅଛେ, ପର୍ସନାଲ ନମ୍ବର ଅଛେ ଗାଡ଼ି। ଆଜ୍ଞା। ଗାଡ଼ି ବି ବହୁତ ବଢ଼ିଆ କଣ୍ଡିସନରେ ଅଛେ, ଏଟା 32-33 ହଜାର କିଲୋମିଟର ଚାଲିଛେ। ଆଜ୍ଞା। ଇନୋଭା ବରାବର ଗାଡ଼ି ମହିନ୍ଦ୍ରାର ଅଛେ। ଆଜ୍ଞା। ତାର ଫାଇନାଲ ପ୍ରାଇସ୍ ଅଛେ 8,50,000 ଟଙ୍କା। ଆଜ୍ଞା। ଏଟା ବି 1.5-2 ଲାଖ ଟଙ୍କା ଡାଉନ ପେମେଣ୍ଟ ଦେଲେ ଫାଇନାନ୍ସ ହେଇଯିବା ଆଜ୍ଞା। ଆଜ୍ଞା। ଗାଡ଼ିରେ ଯେନ୍ତା କି ମାନେ 1.5-2 ଲକ୍ଷ ଟଙ୍କା ଡାଉନ ପେମେଣ୍ଟ ଦେଲା ବେଲେ ବି XUV 500 ଭଳିଆ ବ୍ରାଣ୍ଡ ଗାଡ଼ିରେ ନେଇ ପାରବେ। ଆଜ୍ଞାଙ୍କର ପାଖେ ଅଛେ ବୋଲେରୋ ZLX ମହିନ୍ଦ୍ରାର। ସାର୍, ଗାଡ଼ିର ଡିଟେଲ୍ସ କାଣା ଅଛେ? ଇଟା ମହିନ୍ଦ୍ରା ବୋଲେରୋ ZLX ଅଛେ, 2016ର ଅଛେ, ପର୍ସନାଲ ନମ୍ବର, ବହୁତ ବଢ଼ିଆ କଣ୍ଡିସନ। ଇଟା 4,70,000 ଅଲରେଡି ବୁକ୍ ହେଇଯାଇଛି। ଅଲରେଡି ବୁକ୍ ହେଇସାରିଛେ, ସୋଲ୍ଡ ଆଉଟ୍ ହେଇସାରିଛେ ଗାଡ଼ି। ସୋଲ୍ଡ ଆଉଟ୍ ହେଇଯାଇଛି। ଗାଡ଼ିର କଣ୍ଡିସନ ଦେଖୁନ୍। ଆଉ ଯଦି ଆପଣକେ ZLX ଆଉ ଯଦି ଦରକାର ହେବା, ଆଜ୍ଞାଙ୍କର ନମ୍ବର ଡିସ୍କ୍ରିପସନରେ ମିଲିଯିବା, କଣ୍ଟାକ୍ଟ କରବେ, ଆଜ୍ଞା ଆପଣକେ ପ୍ରୋଭାଇଡ କରିଦେଇ ପାରବେ। ସାର୍। ପାଖେ ଅଛେ ନେକ୍ସଟ ଇର୍ଟିଗା। ସାର୍, ଗାଡ଼ିର ଡିଟେଲ୍ସ କାଣା? ଆଜ୍ଞା, ଇଟା ଆର୍ଟିଗା ଅଛେ ଡିଜେଲ। ଆଜ୍ଞା। ZDI ଅଛେ, ଟପ୍ ମଡେଲ ଅଛେ, ଏଲୋୟ ହ୍ୱିଲ୍ ଅଛେ। ଆଜ୍ଞା। ଟପ୍ ମଡେଲ ଇଟା ଯେନ୍ଟା ଆର୍ଟିଗାର ସ୍ପେଶାଲ ଏଡିସନ ବାଲା ଅଛେ, ଲିମିଟେଡ ଏଡିସନ ବାଲା, ବହୁତ ବଢ଼ିଆ କଣ୍ଡିସନ ଅଛେ, ଆପଣ ଦେଖୁଥିବେ, କ୍ୟାମେରା ବାଲା ଭାଇ ଦେଖଉଛନ୍। ଇଣ୍ଟେରିୟର ବି ତାର ଫାଇନାଲ ରେଟ୍ ଅଛେ ଆଜ୍ଞା, ଆଜ୍ଞା। 6,80,000 ଟଙ୍କା। 6,80,000। ଇଟା ବି 1.5 ଲାଖ ଟଙ୍କା ଡାଉନ ପେମେଣ୍ଟ ଦେବେ, ଫାଇନାନ୍ସ ହେଇଯିବା। ଫାଇନାନ୍ସ ହେଇଯିବା। ଆଉ ଗୋଟେ ନେକ୍ସଟ ଇର୍ଟିଗା ଅଛି ସାର୍, ଗାଡ଼ିର ଡିଟେଲ୍ସ? ଆଜ୍ଞା, ଏଇଟା ଆର୍ଟିଗା ଅଛି, 2015ର ଅଛି, VDI ଅଛି। ଆପଣ ଦେଖୁଥିବେ, ପୁରା ଚକାଚକ କଣ୍ଡିସନ ଅଛି, ଟାୟାର, ଇଣ୍ଟେରିୟର, ଏସି, ବଡି ସବ୍ ବହୁତ ବଢ଼ିଆ କଣ୍ଡିସନ ଅଛି। ହଁ, ନିଟ୍ ଆଣ୍ଡ କ୍ଲିନ୍ ଅଛି। ଆମେ ଯେନ୍ ଗାଡ଼ି ବି ଯାହା ଥିସି, ସେଟାକେ ପଲିଶ ଫଲିଶ, ଡେଣ୍ଟ ପେଣ୍ଟ, ମେସିନାରୀ କାମ କରିକିରି ଓକେ ପ୍ରାୟ ପର୍ଯ୍ୟନ୍ତ ଦେସୁଁ। ଯେନ୍ତା କଷ୍ଟମର ନେଲା ପରେ ହଇରାଣ ନାଇଁ ହେବେ। ଯିଏ ନେବେ, ଆପଣ ଗାଡ଼ିର ଟେକ୍ନିସିଆନ, ଇଞ୍ଜିନିୟର, ଡ୍ରାଇଭର ସବୁ ଧରିକିରି ଆସୁନ୍, ଦେଖିବେ ଆମ ଗାଡ଼ିର ଷ୍ଟାଟସ୍ କେନ୍ତା ଅଛେ, ଫୁଲ୍ ଚେକଅପ୍ କରିକି ନେବେ। ଆମ ଗାଡ଼ି ମାର୍ ଦୟାରୁ ଆଜ୍ ତକ୍ ଆମେ ଆମର ମା ଘଣ୍ଟାଶୁଣି ଅଟୋ ଡିଲ୍, ଆଜ୍ଞା। ମାଙ୍କର ଦୟାରୁ ଆଜ୍ ତକ୍ କାହାନେ କିଛି କମ୍ପ୍ଲେନ୍ ନାଇଁ ବାହାରିବାର ତାଲି। ଆଜ୍ଞା। ଏଟା ଅଛେ ଆଜ୍ଞା 5,10,000 ଟଙ୍କା ରେଟ୍। ସାର୍, ଗାଡ଼ିରେ ମିନିମମ୍ କେତେ ଡାଉନ ପେମେଣ୍ଟ ଦେଇଦେଲେ? 1.5 ଲକ୍ଷ ଟଙ୍କା ଡାଉନ ପେମେଣ୍ଟ ଦେଲେ ହେଇଯିବା। ନେକ୍ସଟ ଗାଡ଼ି ଅଛି ସୁଜୁକିର ଡିଜାୟାର। ସାର୍, ଡିଟେଲ୍ସ କାଣା ଅଛି ଗାଡ଼ିର? ଏଟା ଡିଜାୟାର ଅଛେ ଆଜ୍ଞା, 2016ର VDI ଅଛେ, 2016ର VDI ଅଛେ, ବହୁତ ଜବରଦସ୍ତ କଣ୍ଡିସନରେ ଅଛେ, ଡିଜେଲ ଅଛେ। ଏଟା ବି ଡିଜେଲରେ 22-24 ଏଭରେଜ ଆଏବା। ଆଜ୍ଞା। କମର୍ସିଆଲ ନମ୍ବର ଅଛେ, ପ୍ରାଇଭେଟ କରିଦେମା। ଆଜ୍ଞା। ଇନ୍ସୁରାନ୍ସ ଫିଟନେସ ସରିଛେ, ଆମେ ଫିଟନେସ କରମୁ, ଯିଏ ନେବେ ସେ ଇନ୍ସୁରାନ୍ସ କରବେ। ଆଜ୍ଞା। ଏଟାର ରେଟ୍ ଅଛେ 4 ଲାଖ ଟଙ୍କା। ଆଜ୍ଞା। ଏଥିରେ ବି ସାର୍ ଫାଇନାନ୍ସ ହେଇଯିବା? ଫାଇନାନ୍ସ ହେଇଯିବା ଆଜ୍ଞା। ମିନିମମ୍ କେତେ ଡାଉନ ପେମେଣ୍ଟ? ଏ ଲାଖେ 1.5 ଲାଖ ଟଙ୍କା ଦେବେ, ଫାଇନାନ୍ସ। ଲକ୍ଷେ 1.5 ଲାଖ ଟଙ୍କା ଦେଇକରି ବି ଫାଇନାନ୍ସ କରିବେ, ନେଇଯାଇ ପାରବେ। ଆଜ୍ଞାଙ୍କର ପାଖେ ଗୋଟେ ନେକ୍ସଟ ଡିଜାୟାର ଅଛେ। ସାର୍, ଗାଡ଼ିର ଡିଟେଲ୍ସ କାଣା ଅଛେ? ଏଟା ଡିଜାୟାର ଅଛେ, ZDI ଅଛେ, ଟପ୍ ମଡେଲ ଅଛେ, 2013-14ର ଗାଡ଼ି ଅଛେ। ଆଜ୍ଞା। ସିଲଭର କଲର ଅଛେ। ଆଜ୍ଞା। ବ୍ୟାକ୍ କ୍ୟାମେରା LCD ଲାଗିଛେ। ଆଜ୍ଞା। ଦେଖୁଛନ୍ ଆପଣ, ବିଲକୁଲ ସ୍କ୍ରେଚଲେସ୍ ଗାଡ଼ି ଅଛେ। ଫୁଲି ଫିଚର୍ସ ଲୋଡେଡ୍ ଅଛେ। ଆଜ୍ଞା, ଏଟା ଗାଡ଼ି ଅଛେ 3,50,000 ଟଙ୍କା ରେଟ୍ ଅଛେ। ଆଜ୍ଞା। ସାର୍, ଏଥିରେ ଫାଇନାନ୍ସ ହେଇଯିବା ସାର୍? ଫାଇନାନ୍ସ ହେଇଯିବା ଆଜ୍ଞା। ମିନିମମ୍ କେତେ ଡାଉନ ପେମେଣ୍ଟ ଦେଲେ ଫାଇନାନ୍ସ ହେଇଯିବା ସାର୍? ଏଟା ଲାଖେ ଟଙ୍କା ଦେଲେ ହେଇଯିବା। ଲକ୍ଷେ ଟଙ୍କାଟେ ଦେଲେ ବି କଷ୍ଟମର ଗୋଟେ ସୁଇଫ୍ଟ ଡିଜାୟାର ଭଳିଆ ଗୋଟେ ଗାଡ଼ିଟେ ନେଇ ପାରବେ। ନେଇ ପାରବେ। ଫୁଲି ଆକ୍ସେସରିଜ ବି ଫୁଲି ଲୋଡେଡ୍ ଅଛେ, ତାର ସାଙ୍ଗେ ଫିଚର୍ସ ବି ଫୁଲି ଲୋଡେଡ୍ ଅଛେ। ଆର୍ ଗାଡ଼ିକେ ତ ଦେଖିଲେ ଓଭରଲୁକ୍, ସିଙ୍ଗଲ ସ୍କ୍ରାଚ୍ ବି ଗାଡ଼ି ନାଇଁ ଲାଗବାର, ଯେନ୍ତା କି ଗୋଟେ ଫ୍ୟାମିଲି ଲାଗି ଭଲ୍ କାରଟେ ତାର ମାନେ ଆଫୋର୍ଡେବଲ୍ କରି ପାରବେ। ଏକ୍ଜାକ୍ଟଲି। ଗୁଡ୍ ପ୍ରାଇସରେ। ଏକ୍ଜାକ୍ଟଲି। ଆଜ୍ଞାଙ୍କର ପାଖେ ନେକ୍ସଟ କାର ଅଛେ, ସୁଜୁକିର ଡିଜାୟାର ଯେନ୍ଟା ପେଟ୍ରୋଲ। ସାର୍, ଗାଡ଼ିର ଡିଟେଲ୍ସ କାଣା ଅଛେ? ଡିଜାୟାର ଅଛେ, ପେଟ୍ରୋଲ ଅଛେ, VXI ଅଛେ, 2017ର ଅଛେ, ବହୁତ ବଢ଼ିଆ କଣ୍ଡିସନରେ ଆପଣ ଦେଖୁଥିବେ। ଆଜ୍ଞା। ଏଟାର ଫାଇନାଲ ରେଟ୍ ହଉଛେ 4 ଲାଖ ଟଙ୍କା ଆଜ୍ଞା। ସାର୍, ଗାଡ଼ିରେ ଫାଇନାନ୍ସ ହେଇଯିବା? ଫାଇନାନ୍ସ ହେଇଯିବା, ଲାଖେ, ଲାଖେ 20,000 ଟଙ୍କା ଦେବେ, ଫାଇନାନ୍ସ ହେଇଯିବା। ଆଜ୍ଞା। ଗାଡ଼ି ଅଛେ ସାର୍, ଗାଡ଼ିର ଡିଟେଲ୍ସ? ଆଜ୍ଞା, ଏଟା ମହିନ୍ଦ୍ରା ଜିତୋ ଅଛେ। ଆଜ୍ଞା। ବହୁତ ବଢ଼ିଆ କଣ୍ଡିସନରେ ଅଛେ, ଆପଣ ଦେଖୁଛନ୍। ଗାଡ଼ିରେ କିଛି କାମ ନାଇନ। ଆଜ୍ଞା। 2016ର ଗାଡ଼ି ଅଛେ। ଆଜ୍ଞା। ଏଟା ବି ଫାଇନାନ୍ସ ହେଇଯିବା 50-60,000 ଦେଲେ। ଆଜ୍ଞା। ଏଟା ଫାଇନାଲ ରେଟ୍ ଅଛେ ଆଜ୍ଞା, ଆପଣ 1,60,000। ଆଜ୍ଞା। ଗାଡ଼ି 50ରୁ 60,000 ଗୋଟେ ଦେଲେ ବେଲେ ଫାଇନାନ୍ସ କରି ଗୋଟେ କଷ୍ଟମର ନେଇ ପାରବେ କମର୍ସିଆଲ ୟୁଜ୍ କାଜେ। ସାର୍, ଗାଡ଼ିର ଡିଟେଲ୍ସ କାଣା ଅଛେ ସାର୍? ଏଟା ଆର୍ଟିକା VDI ଅଛେ, 2014ର ଗାଡ଼ି ଅଛେ ଏଟା। ଆଜ୍ଞା। ଦେଖୁଛନ୍ ଆପଣ ଗାଡ଼ି କଣ୍ଡିସନ କେନ୍ତା ଅଛେ। ଆଜ୍ଞା। ଫାର୍ଷ୍ଟ ଓନର ଅଛେ। ଆଜ୍ଞା। ଗାଡ଼ି ଏଟା ଚାଲିଛେ 95,000 କିଲୋମିଟର। ଆଜ୍ଞା, ଓନ୍ଲି 95,000 ଚାଲିଛେ। 95, ପୁରା ଗାଡ଼ି ଫୁଲ୍ କଣ୍ଡିସନରେ ଅଛେ। ଆଜ୍ଞା। ଆପଣ ଏଟା ଫାଇନାଲ ରେଟ୍ ହଉଛେ ଆଜ୍ଞା 4,70,000 ଟଙ୍କା। ଆଜ୍ଞା। ସାର୍, ଗାଡ଼ିରେ ଫାଇନାନ୍ସ ହେଇଯିବା? ଫାଇନାନ୍ସ ହେଇଯିବା, ଏଟା ବି ଲାଖେ 1.5 ଲାଖ ଟଙ୍କା ଦେବେ, ଫାଇନାନ୍ସ ହେଇଯିବା। ଆଜ୍ଞା। ଗାଡ଼ିର ମାଇଲେଜ କେତେ ଦଉଥିବା ସାର୍? ମାଇଲେଜ 22-23 ମାଇଲେଜ ଦେବା। ଆଜ୍ଞା। ଡିଜେଲ। ଆଜ୍ଞା। ଆଜ୍ଞା। ଗୋଟେ କଷ୍ଟମରଟେ ତାର ମାନେ ମିନିମମ୍ କେତେ ଡାଉନ ପେମେଣ୍ଟ ଦେଲା? ଡାଉନ ପେମେଣ୍ଟ ଲାଖେ 1.5 ଲାଖ। ଲାଖେ 1.5 ଲାଖ ଟଙ୍କା ଦେଲା, ଇର୍ଟିଗା ଭଳିଆ ଗୋଟେ ଗାଡ଼ିଟେ ନେଇ ପାରବେ। ଆଜ୍ଞା ସାର୍। ନେକ୍ସଟ ଅଛେ ବୋଲେରୋ SLX। Sir, ଗାଡ଼ିର ଡିଟେଲ୍ସ କାଣା ଅଛେ? ବୋଲେରୋ SLX ଅଛେ, 2012ର ଅଛେ, ପ୍ରାଇଭେଟ ନମ୍ବର ଅଛେ, ବହୁତ ବଢ଼ିଆ କଣ୍ଡିସନ ଅଛେ। ଯେନ୍ତା କଣ୍ଟ୍ରାକ୍ଟର କି କିଛି ଲୋକଙ୍କୁ ଯେନ୍ତା ରଫ୍ ଆଣ୍ଡ ଟଫ୍ ଗାଡ଼ି ଅଛେ, 2012ର ଗାଡ଼ି, ବହୁତ ବଢ଼ିଆ କଣ୍ଡିସନ, ଏସି ରନିଂ ଅଛେ, ଟାୟାର ସବୁ ବି 70% ଅଛେ। ଆଜ୍ଞା। ପ୍ରାଇଭେଟ ନମ୍ବର ଅଛେ। ଏଟାର ଫାଇନାଲ ରେଟ୍ ହଉଛେ ଆଜ୍ଞା 2,40,000 ଟଙ୍କା। ଆଜ୍ଞା ସାର୍, ଗାଡ଼ିର ଫାଇନାନ୍ସ ହେଇଯିବା? ଫାଇନାନ୍ସ ଏଟା ନାଇଁ ହୁଏ ଆଜ୍ଞା, ଯେ କ୍ୟାସ୍‌ରେ ନେବେ, ଭଲ କଷ୍ଟମର ଥିବେ ବି, ଆଜ୍ଞା। ଦେଖମା କେନ୍ତା କାଣା ଫାଇନାନ୍ସର ବ୍ୟବସ୍ଥା ହେବା ବି ଦେଖମା। କ୍ୟାସ୍‌ରେ ବି ଯଦି କିଏ ନେଲେ ବହୁତ ବଢ଼ିଆ। ଆଜ୍ଞା, 2,40,000 ଏଟା। ସାର୍, ଏଥିରେ କିଛି ନେଗୋସିଏବଲ୍ ହେବା? ନାଇଁ ସାର୍, ଆମର ଟୋଟାଲ ରେଟ୍ ଫାଇନାଲ ରେଟ୍ ଆଜ୍ଞା, ଆମର ନେଗୋସିଏସନ ବାଲା ରେଟ୍ ନାଇଁ କହୁ, ସବୁ ଫିକ୍ସ ରେଟ୍। ଆଜ୍ଞା। ବାକି ଆପଣଙ୍କ ମାଧ୍ୟମରେ ମୁଇଁ ଆମର ସବୁ କଷ୍ଟମରକେ ଅନୁରୋଧ କରୁଛେ, ଆଜ୍ଞା। ଆପଣ ଯେତେବେଲେ ଗାଡ଼ି ଆଇବେ, ଆଜ୍ଞା। ଟେକ୍ନିସିଆନ, ଇଞ୍ଜିନିୟର, ଡ୍ରାଇଭର ଧରିକିରି ଆସୁନ୍, ଫୁଲ୍ ଚେକଅପ୍ କରିକିରି ଗାଡ଼ି ନଉନ୍। ଆଜ୍ଞା। ଆମର ତ 100% ଆମେ, ଆପଣ ଚେକ୍ କଲେ ବି ଗାଡ଼ିରେ କିଛି ଫଲ୍ଟ ନାଇଁ ପାଉନ୍, ବାକି ଆପଣ ଆପଣଙ୍କ ଲେଭେଲରେ the best check କରିକିରି ଗାଡ଼ି ନଉନ୍। ନିଜର ସାଟିସ୍ଫାକ୍ସନ କାଜେ ନିଜେ ଟେକ୍ନିସିଆନ ବି ଧରିକରି ଆସୁନ୍, ଫୁଲ୍ଲି ଚେକଅପ୍ କରିକରି ଗାଡ଼ି ନେଇଯାଉନ୍। ଆଜ୍ଞା ସାର୍। ଆଚ୍ଛା, ୱାଗନରଟା ସାର୍, ଗାଡ଼ିର ଡିଟେଲ୍ସ? ୱାଗନର ଆଜ୍ଞା, ଏଟା ଅଛେ 2015ର VXI, ଷ୍ଟିଙ୍ଗରି ଅଛେ, ୱାଗନର ଷ୍ଟିଙ୍ଗରି, ୟେଲୋ ହ୍ୱିଲ୍ ଅଛେ। ଆଜ୍ଞା। ବହୁତ ବଢ଼ିଆ କଣ୍ଡିସନରେ ବି ଗାଡ଼ି ଅଛେ। ଆଜ୍ଞା। ଏଟାର ଫାଇନାଲ ରେଟ୍ ହଉଛେ ଆଜ୍ଞା 2,40,000 ଟଙ୍କା। 2,40,000। ସାର୍, ଗାଡ଼ିରେ ଫାଇନାନ୍ସ ହେଇଯିବା? ଫାଇନାନ୍ସ ହେଇଯିବା, ଏଟା 80,000 ଲକ୍ଷେ ଟଙ୍କା ଦେବେ, ଫାଇନାନ୍ସ ହେଇଯିବା। ମିନିମମ୍ ଗୋଟେ କଷ୍ଟମର 80,000 କି ଲକ୍ଷେ ଟଙ୍କା ଦେଲେ ବି ଗାଡ଼ିକେ ଫାଇନାନ୍ସ କରି ନେଇ ପାରବେ। ଆଜ୍ଞା ସାର୍। ସାର୍, ଗୋଟେ କମର୍ସିଆଲ ଗାଡ଼ି ଅଛେ, ଯେନ୍ଟା କି ନେକ୍ସଟ ଆଜ୍ଞା, ଏଟା ବୋଲେରୋ କ୍ୟାମ୍ପର ଅଛେ। ଆଜ୍ଞା। ବହୁତ ବଢ଼ିଆ କଣ୍ଡିସନରେ ଅଛେ। ଆଜ୍ଞା। ଡାଲା ବି ଟିକେ କାମ ଥିଲା, ଆମେ କରିଦେଲୁ, ଡେଣ୍ଟିଂ ପେଣ୍ଟିଂ ବି ଆମର ଆସି, ଯଦି କେନ୍ କଷ୍ଟମର କରବା ଲାଗି ବି ଚାହିଁବେ, କରି ବି ପାରବେ। ଆଜ୍ଞା। ଗାଡ଼ିର ଏଟା ଏସି କ୍ୟାମ୍ପର ଅଛେ, ମହିନ୍ଦ୍ରା ଏସି କ୍ୟାମ୍ପର ଗୋଲ୍ଡ ଅଛେ, 2017ର ଗାଡ଼ି ଅଛେ। ଆଜ୍ଞା। ଏଟାର ଫାଇନାଲ ରେଟ୍ ହଉଛେ ଆଜ୍ଞା 4,60,000 ଟଙ୍କା। ଆଜ୍ଞା। ସାର୍, ଗାଡ଼ିରେ ମିନିମମ୍ କେତେ ଡାଉନ ପେମେଣ୍ଟ ଦେଲେ ଗୋଟେ କଷ୍ଟମର? ଲାଖେ 1.5 ଲାଖ ଟଙ୍କା ଡାଉନ ପେମେଣ୍ଟ ଦେବେ, ହେଇଯିବା ଆଜ୍ଞା। ଆଜ୍ଞା। ସାର୍, ଗାଡ଼ିର ଡିଟେଲ୍ସ? ଗାଡ଼ିର ଡିଟେଲ୍ସ ଆଜ୍ଞା, ଏଟା ଟାଟା ପିକଅପ୍ ଯୋଦ୍ଧା ଅଛେ। ଆଜ୍ଞା। 2014ର ଯୋଦ୍ଧା ଅଛେ। ଆଜ୍ଞା। ଏଟା ଆପଣଙ୍କୁ 2,20,000 ଟଙ୍କା ପଡ଼ବା। ଆଜ୍ଞା ସାର୍, ଏଥିରେ ଫାଇନାନ୍ସ ହେଇଯିବା? ହଁ, ଫାଇନାନ୍ସ ନାଇଁ, ଏଥିରେ ଫାଇନାନ୍ସ ନାଇଁ ହୁଏ। ଆଜ୍ଞା। ଭଲ୍ କଷ୍ଟମର ଥିଲେ ଆମେ ସେଲ୍ଫ ଫାଇନାନ୍ସ ବି ଦେଇ ପାରମା। ଆଜ୍ଞା। ଏଥର ବି ଇନ୍ସୁରାନ୍ସ ଫିଟନେସ୍ ସରିଛେ, ଯେନ୍ ଲୋକ ନେବେ ସେ ଇନ୍ସୁରାନ୍ସ କରବେ, ଆମେ ଫିଟନେସ୍ କରିଦେମା। ଆଜ୍ଞା। ଫେର୍ କମର୍ସିଆଲ ଗାଡ଼ିଟେ ଅଛେ ସାର୍, ଗାଡ଼ିର ଡିଟେଲ୍ସ? ଆଜ୍ଞା, ଏଟା ଟାଟା ଏସି ଅଛେ, EX ଅଛେ, 2018ର ଅଛେ, ବ୍ଲୁ କଲର ଅଛେ। ଆଜ୍ଞା। ଇତାର ଇନ୍ସୁରାନ୍ସ ଫିଟନେସ୍ ସରିଛେ, ଯିଏ ନେବେ ସେ ଫିଟନେସ୍ କରବେ, ଆମେ ଇନ୍ସୁରାନ୍ସ କରମୁ। ଆଜ୍ଞା। ଇତାର ଫାଇନାଲ ରେଟ୍ ହଉଛେ ଆଜ୍ଞା 2,90,000 ଟଙ୍କା। ଆଜ୍ଞା। ସାର୍, ଗାଡ଼ିରେ ଫାଇନାନ୍ସ ହେଇଯିବା? ଫାଇନାନ୍ସ ହେଇଯିବା। ମିନିମମ୍ କେତେ ଡାଉନ ପେମେଣ୍ଟ ଦେଲେ ହେଇଯିବା ସାର୍? ଲକ୍ଷେ ଟଙ୍କା ଡାଉନ ପେମେଣ୍ଟ ଦେଲେ ହେବା। ଆଜ୍ଞା, ଲକ୍ଷେ ଟଙ୍କା ଗୋଟେ କଷ୍ଟମର ବିଜନେସ୍ ପର୍ପସ୍‌ରେ ନେବେ ବେଲେ ବି, ହଁ, ଲକ୍ଷେ ଟଙ୍କା ଡାଉନ ପେମେଣ୍ଟ ନେଇକରି ଏନ୍ତା ଗୋଟେ କମର୍ସିଆଲ ଭେହିକଲ ନିଜର ବିଜନେସ୍ କାଜେ ନେଇ ପାରବେ। ଆଜ୍ଞା ସାର୍। କମର୍ସିଆଲ ଭେହିକଲ ଅଛେ ସାର୍, ଗାଡ଼ିର ଡିଟେଲ୍ସ କାଣା ଅଛେ? ଏଟା ମହିନ୍ଦ୍ରା ପିକଅପ୍ ଏମ୍ପୋରିଓ ଅଛେ, ମହିନ୍ଦ୍ରାର ଅଛେ, ପାୱାର ଷ୍ଟିୟରିଂ ଅଛେ। ଆପଣ ଦେଖୁଥିବେ, ପୁରା ଗାଡ଼ି ବି ଡେଣ୍ଟ ପେଣ୍ଟ ହେଇକିରି ପୁରା ବଢ଼ିଆ କଣ୍ଡିସନରେ ଅଛେ। ବାକି ଆମନ ଆପଣଙ୍କୁ 1000% କନଫର୍ମ ଗାଡ଼ି ମିଲବା କି ଆମ ଗାଡ଼ି ଆକ୍ସିଡେଣ୍ଟ ଗାଡ଼ି ନାଇଁ ମିଲେ, ଆଜ୍ଞା। ଲଫଡ଼ା ବାଲା ଗାଡ଼ି ନାଇଁ ମିଲେ। ଆଜ୍ଞା। ପୁରା ଓକେ ଥିବା, ପେପର ବି ଓକେ ଥିବା। ଆମର ଜଣେ ଏକ୍ଜିଷ୍ଟିଂ କଷ୍ଟମର ବି ଆପଣଙ୍କୁ କହିଲେ 2 ଲକ୍ଷ ଟଙ୍କା ଦେଇଥିଲେ, 5.5ର ଗାଡ଼ି ଫାଇନାନ୍ସ କରିକିରି ନେଲେ। ଆଜ୍ଞା। ଇତାର ଫାଇନାଲ ରେଟ୍ ହଉଛେ ଆଜ୍ଞା 3,50,000 ଟଙ୍କା। ଆଜ୍ଞା। ସାର୍, ଗାଡ଼ିରେ ମିନିମମ୍ କେତେ ଡାଉନ ପେମେଣ୍ଟ ଦେଲେ? ମିନିମମ୍ ଲକ୍ଷେରୁ 1.5 ଲକ୍ଷ ଟଙ୍କା ପ୍ରୋଫାଇଲ ଦେଖିକିରି ଫାଇନାନ୍ସ ହେଇଯିବା। ଆଜ୍ଞା, ଗାଡ଼ିର ବଡି ବି ଦେଖିଦଉନ୍, କମର୍ସିଆଲ ଭେହିକଲ ଯେନ୍ଟା ବଡି। ବଡି ବି ବହୁତ ଟନାଟନ ଅଛେ, ଯେନ୍ତା ଡାଇରେକ୍ଟ ୟୁଜରେ ଲାଗବା ଗାଡ଼ି। ବେସ୍, ଡାଇରେକ୍ଟ ଆମର ଗାଡ଼ି ଆମେ ଏନ୍ତା ଦେସୁଁ କି ପୁରା ଡାଇରେକ୍ଟ ନେବା ୟୁଜ। ସୋରୁମକେ ଦେଖିକରି ତ ଜାନି ପାରୁଥିବେ, କାଏଁ ଯେ ବୋଇଲେ ଦୁଇଟା ଭିଡ଼ିଓ ଅପଲୋଡ ଅଲରେଡି ହେଇ ସାରିଲାନ। ଆଉ ଫେର୍ ବି ଆଜ୍ଞାକେ ରିକ୍ୱେଷ୍ଟ କରମି, ସାର୍, ଆପଣଙ୍କର ପରିଚୟ ସାଙ୍ଗେ ସୋରୁମର ଲୋକେସନ ଆଉ ଥରେ ଟିକେ କହିଦେବେ। ଆଜ୍ଞା, ମୋର୍ ନାଁ ବୁଦ୍ଧିଆ ଆଚାର୍ଯ୍ୟ। ଆଜ୍ଞା। ଆମର୍ ମା ଘଣ୍ଟାଶୁନି ଅଟୋ ଡିଲ୍, ଟିଟଲାଗଡ଼। ଆଜ୍ଞା। 15 ବର୍ଷର ଆମେ କାର ଡିଲର। ଆଜ୍ଞା। ଇଟା ଟିଟଲାଗଡ଼ ହାଟପଦା ପଡ଼ା ଘଣ୍ଟାଶୁନି ମା ମନ୍ଦିର ପାଖେ ଓଭରବ୍ରିଜ ତଲେ। ମୋର୍ ଫୋନ୍ ନମ୍ବର ହଉଛେ 9437146386। ଆଜ୍ଞା। ଆଜ୍ଞା ଯେନ୍ଟା ପୁରା ଲୋକେସନ୍ ବି ଡିଟେଲ୍ସରେ କହିଦେଲେ, ଆଜ୍ଞାଙ୍କର ନମ୍ବର ବି ସ୍କ୍ରିନ୍‌ରେ ଫ୍ଲାସ୍ ଆସିଯିବା ତଲେ। ଆଉ କଣ୍ଟାକ୍ଟ କରବେ, ଆଉ ଡାଇରେକ୍ଟ ସୋରୁମ୍‌କେ ଭିଜିଟ୍ କରବେ। ବେଷ୍ଟ ଟୁ ବେଷ୍ଟ ଡିଲ୍, ଯେନ୍ଟା କି ଆଜ୍ଞା ପୁରା ଏଫୋର୍ଡେବଲ୍ ପ୍ରାଇସ୍‌ରେ ଯେନ୍ଟା କି ସେକେଣ୍ଡ ହ୍ୟାଣ୍ଡ ୟୁଜ୍ କାର୍ ଗୋଟେ ଭଲ୍ କାର୍ ଗୋଟେ ନେଇ ପାରବେ। ଧନ୍ୟବାଦ।